ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ମୋର ଗୋଟେ ଛୋଟ ମିନି ଭ୍ଲଗ୍‌କୁ ଆପଣମାନଙ୍କୁ ସ୍ୱାଗତ। ଆଜି ସକାଳେ ଉଠିକି ମୋ ଝିଅକୁ ଥଣ୍ଡା କାଶ ହେଉଛି, ସେଥିପାଇଁ ମୁଁ ତାକୁ ମେଡ଼ିସିନ ଦେଇଦେଲି। ଛୋଟ ଛୁଆମାନେ ନା ମେଡ଼ିସିନ ଖାଇବା ପାଇଁ ବହୁତ ନଖରାମି କରନ୍ତି। ମୋ ଝିଅ ବି ନଖରାମି କରେ, କିନ୍ତୁ ଆଜି କେମିତି କେଜାଣି କିଛି ନଖରାମି କରିନାହିଁ। ତ ମୁଁ ଏଠି ତାକୁ ଥଣ୍ଡା କାଶ ହେଉଛି, ସେଥିପାଇଁ କାଶ ପାଇଁ ଆଉ ଥଣ୍ଡା ପାଇଁ ମେଡ଼ିସିନ ଦେଇଦେଲି। ସେ ଚୁପଚାପ କିନା ଖାଇନେଲା ମେଡ଼ିସିନକୁ, କିଛି ବି ତାର ଅବଜେକ୍ସନ୍ ଆଜି ନାହିଁ। ତାପରେ ମୋ ଝିଅକୁ କ୍ୟାମେରା ଧରେଇଦେଲି। ତାପରେ ମୁଁ ଟିକେ ରୋଷେଇ ଘରକୁ ପଳେଇଲି। ଦେଖନ୍ତୁ, ମୋ ଝିଅ କ୍ୟାମେରା ଧରିଛି, ମୁଁ ରୋଷେଇ ଘରକୁ ଯାଇକି ସେଠି ତରକାରୀ ବସେଇ ନେଇଥିଲି, ଗୋଟେ ମିକ୍ସ ତରକାରୀ। ତ ତାକୁ ମୁଁ ଲଗେଇ ଦେଲି। ଆଉ ସକାଳୁ ମୁଁ ପନିର ତରକାରୀ ବି କରିନେଇଥିଲି। ତାପରେ ଏଠି ଟିକେ ଶାଗ ଆଡ଼୍ କରିଦେଲି ସେ ମିକ୍ସ ତରକାରୀ। ଆଜି ଦେହ ଭଲ ନାହିଁ, କିଛି କରିବା ପାଇଁ ଇଚ୍ଛା ହେଉନଥିଲା, ବାଧ୍ୟରେ ପନିର ତରକାରୀ ଆଉ ମିକ୍ସ ତରକାରୀ କରିନେଇଛି। ସକାଳୁ ଆମର ଏଠି ରୋଷେଇ ହେଇଯାଏ, କାହିଁକିନା ଖାଇକି ସମସ୍ତେ ଅଫିସ୍ ଯାଆନ୍ତି ନା, ତ ସେଥିପାଇଁ ରୋଷେଇ କରିନେଇଥିଲି। ତାପରେ ଝିଅ ମୋ ସହିତ ଲଗେଇଥିଲା, "ମାମା, ମୁଁ ବାହାରକୁ ଯିବି, ତଳକୁ ଯିବି ଖେଳିବା ପାଇଁ।" ତ ମୁଁ କହିଲି ତାକୁ ଟିକେ ରହ, ମୁଁ ତରକାରୀଟା ବସେଇଛି, ତାକୁ ଟିକେ ଡଙ୍ଗେଇ ଦେଇକି ସିମ୍ କରିଦେଇକି ଯିବା। ତ ଏଠି ମୁଁ ଡଙ୍ଗେଇ ଡଙ୍ଗା ଦେଇକି ତାକୁ ଢାଙ୍କୁଣୀ ଦେଇକି ସିମ୍ କରିନେଇଗଲି। ତାପରେ ଝିଅକୁ କହିଲି, ଚାଲ ଯିବା ତଳକୁ। ତ ମା ଝିଅ ଏଠି ଚାଲିଲୁ ତଳକୁ। ଲକ୍ ଖୋଲିକି ଗଲୁ। ଏଠି ଆମର ବାହାରେ ଜୋତା ଷ୍ଟାଣ୍ଡ ଅଛି, ତ ମା ଝିଅ ଜୋତା ପିନ୍ଧି ନେଲୁ। ଜୋତା ପିନ୍ଧି ନେଇକି ତାପରେ ଗଲୁ ତଳକୁ ଯିବା ପାଇଁ। ସେ କହିଲା, "ମାମା, ମୁଁ ଲିଫ୍ଟରେ ଯିବି।" ତ ଆମେ ଫାର୍ଷ୍ଟ ଫ୍ଲୋରରେ ରହୁ, ତ ସିଢ଼ି ବାଟେ ମୁଁ ସବୁବେଳେ ପଳାଏ। ତାପରେ ସେ କହିଲା, "ମାମା, ମୁଁ ଲିଫ୍ଟରେ ଯିବି।" ତ ଲିଫ୍ଟରେ ଫାର୍ଷ୍ଟ ଲିଫ୍ଟ କାମ କରୁନଥିଲା, ତାପରେ ସେକେଣ୍ଡ ଲିଫ୍ଟ ଗଲୁ। ତ ଏଠି ମା ଝିଅ ୱେଟ୍ କରିଛୁ ଲିଫ୍ଟ କେତେବେଳେ ଆସିବ। ତାପରେ ଆମର ଫାଇନାଲି ଲିଫ୍ଟ ଆସିଗଲା। ତ ଆମେ ମା ଝିଅ ସେଥିରେ ଯାଇକି ଗ୍ରାଉଣ୍ଡ ଫ୍ଲୋରକୁ ପଳେଇଲୁ। ଝିଅର ଦୁର୍ଗା ପୂଜା ପାଇଁ ଛୁଟି ହେଇଯାଇଛି, ସରି, ଦୁର୍ଗା ପୂଜା କହୁଛି, ଆମର ଦିୱାଲୀ ପାଇଁ ଛୁଟି ହେଇଯାଇଛି ସ୍କୁଲ 10 ଦିନ। ଆମ ଗାଁରେ ତ ଦୁର୍ଗା ପୂଜା ପାଇଁ ଛୁଟି ଦିଅନ୍ତି, କିନ୍ତୁ ଏଠି ଦୁର୍ଗା ପୂଜା ପାଇଁ ଛୁଟି ଦିଅନ୍ତିନି, କାଳୀ ପୂଜା ପାଇଁ ଛୁଟି ଦିଅନ୍ତି। ତ ସେଥିପାଇଁ ବାଇ ମିଷ୍ଟେକ୍ ଆସିଗଲା ଦୁର୍ଗା ପୂଜା। ତ କାଳୀ ପୂଜା ପାଇଁ ସ୍କୁଲ ଛୁଟି ହେଇଯାଇଛି, ତ ସେ ସ୍କୁଲ ଯାଇନି। ତ ଜିଦ୍ କରୁଛି, ତାକୁ ତଳକୁ ନେଇ ଆସିଲି। ଏଇଟା ହେଉଛି ରୋଡ଼ଟା। ସେଠି କିଛି ସମୟ ସେ ବୁଲିଲା। ତାପରେ ଘରକୁ ପଳେଇ ଆସିକି ତରକାରୀ ଯେଉଁ ବସେଇଥିଲି ତାକୁ ଟିକେ ଦେଖିନେଲି। ଭିଡ଼ିଓଟି ଭଲ ଲାଗିଥିଲେ ଲାଇକ୍ କରିବେ, ସେୟାର କରିବେ, ସବସ୍କ୍ରାଇବ୍ କରିବେ। ରହିଲି, ବାଏ।